Guys, welcome to my new vlog. ତ ଆଜି ଯାଉଛୁଁ କଲେଜ। ତ ଚାଲ ଗାଇସ୍, ରେଡି ହମା। ଏଇଟା ହଉଛେ ଆମର ଫାଇନାଲ ଲୁକ୍, ଦେଖିପାରୁଥିବେ କଲେଜ ଡ୍ରେସ୍ ନେ ରେଡି ହେଇଯାଇଛୁଁ। ପହଲା ଦିନ ନର୍ଭସ୍ ବି ଅଛୁଁ। ତ ଯିମା ଗାଇସ୍, ଚାଲ। ତ ଗାଇସ୍, ଆମ ଗାଁନୁ ଏଟା ବାହାର ନାମ ହେ। ତ କଲେଜ ଯାଉଛୁଁ ଆଜି, ତ ପୁରା ନର୍ଭସ୍ ଅଛୁଁ ଟିକେ। ଆର୍ ସାଇକେଲ ନେ ଯାଉଛୁଁ ଏକା, ଲେଟ୍ ହେବା, 40-45 ମିନିଟ୍ ତ ଲାଗ୍ବା, 12-13 କିଲୋମିଟର ଅଛି। ତ ଚାଲ ଗାଇସ୍, ଲାଷ୍ଟ ତକ୍ ଦେଖମା, ପୁରା ଏନ୍ଜୟ କର୍ମା। ଭିଡିଓ ତ ପୁରା ଇଣ୍ଟରେଷ୍ଟିଂ ହେବା ଯାଉଛେ। ତ ଭିଡିଓ ପହଲା ଦିନ ହେ କଲେଜର, ତ ଇଣ୍ଟରେଷ୍ଟିଂ ହେବା ଏକା। ତ ଲାଷ୍ଟ ତକ୍ ଦେଖବ ଜରୁର, like, subscribe and comment sure କରବ। ଆର୍ ଲାଷ୍ଟ ତକ୍ ଦେଖ, ପଛ୍ ସାଇଡ୍‌ର ଭ୍ୟୁ ଦେଖଉଛେଁ ପୁରା। ସେଟା ଆମେ ପଲସରା ତକ୍ ହେନୁ ନା, ଦେଖିପାରୁଥିବ ପୁରା ନଦୀ ବ୍ରିଜ୍ ନେ ଅଛେ, ନଦୀର ପାଏନ୍ ଦେଖ, ଦେଖିପାରୁଥିବ, ବ୍ୟାକ୍ କ୍ୟାମେରା ନେ ବି ଦେଖଉଛେ, ଚାଲ। ତ ଦେଖିପାରୁଥିବ ପୁରା ପାଏନ୍ ଫୁଲ୍ ଆସିଛେ ପୁରା, ଟିକାଲି ଡ୍ୟାମ୍ ପୁରା ପାଏନ୍ ଫାରି ଦେଇଛେ ଏଟା। ତ ଚାଲ ଗାଇସ୍, ଯିମା ଆଗକେ ବି। ସେଟା ଖୁଦପେଜର ଟିକେ ଆଗକେ ବଜାର ବସୁଛେ, ଗୁରୁବାର ଦିନ ବଜାର ବସୁଛେ, ଦେଖିପାରୁଥିବ ପୁରା ବହୁତ ଭିଡ଼ ତ ନାଇଁ ହେ, ଛୋଟିଆ ବଜାର ଗୋଟେ ହେ, ଲେକିନ୍ ଠିକ୍ ଠାକ୍ ଲୋକ୍ ଜରୁର ଅଛନ୍। ତ ଆପଣମାନେ ବି ପାଖର ଆଖର ତ ଆସନ୍ ଜରୁର, ବଜାର ଆସବ, ଶାଗ୍ ସବଜି, ପ୍ୟାଣ୍ଟ ସାର୍ଟ ସବୁ ମିଲବା ଇନ, ନେଇକରି ଯିବ। ତ ଗାଇସ୍, ସେଟା ଆମେ ଟିକେ ନର୍ଭସ୍ ଲାଗୁଛେ ନେଇ ଯିବାର। ଦେଖୁଥିବ, ପେଟ୍ରୋଲ ଟ୍ୟାଙ୍କ ପାଖେ ଗୋଟେ ଥେବି ଦେଇଛେ, ପଛ୍ ସାଇଡ୍ ଆମ ବଜାର ମାନେ ଅଛେ, ପୁରା ଭିଡ଼ ବି ଅଛେ ଖରିଆ, ଲେକିନ୍ ପୁରା ନର୍ଭସ୍ ଲାଗୁଛେ, ଏକଲା ଏକଲା ଲାଗୁଛେ ପୁରା। ଏଥିରେ ଥେବି ଦେଇଛେ, ସାଙ୍ଗମାନେ ଆସନ୍ତା ଲାଗୁଛେ, କେନ୍ ଗୋଟେ ବି ନାଇଁ ହେବାର୍। ଫାର୍ଷ୍ଟ ଇୟର ତ କେନ୍ ବି ନାଇଁ ନା ଜାନବାର୍ ହିସାବ ନେ, ତ ସେକେଣ୍ଡ ଇୟର ବାଲେ ସବୁ ଅଛନ୍, ତ ଆମର ସିନିୟର ମାନେ ସାଙ୍ଗମାନେ ଏକା ଅଛନ୍। ତ ଚାଲ ଯିମା। ବହୁତ ସାରା ପୁରୁଣା ସାଙ୍ଗମାନେ, ଯେନ୍ଟା କି ବହୁତ ପୁରୁଣା ସାଙ୍ଗମାନେ, ଦୁଇ ତିନ୍ କ୍ଲାସ୍ ବାଲାଟା ଭେଟନୁ, ବହୁତ ମଜା ଆସଲା। ତ ମସ୍ତି ବି ହେଲା, ତାର୍ ସାଙ୍ଗେ ସାଙ୍ଗେ ନର୍ଭସ୍ ବି ଫିଲ୍ ହେଲା କି ଆଜି ପୁରା ନୂଆ ଜାଗା ହେ, ନୂଆ ସ୍କୁଲ, ନୂଆ କ୍ଲାସରୁମ୍, ନୂଆ ସାଙ୍ଗମାନେ ବି ଥିବେ। ତ ପୁରୁଣା ସାଙ୍ଗମାନେ ଅଛନ୍ ଆର୍ କାଣା ନର୍ଭସ୍ ହଉଥିବେ, ଏନ୍ତି ଭାବୁଥିବ। ଫେର୍ ବି ନର୍ଭସ୍ ତ ଲାଗୁଥିଲା ଏକା, ସାର୍ ମାନେ ତ ନୂଆ ଥିଲେ ଏକା, ସାଙ୍ଗମାନେ ପୁରୁଣା ଥିଲେ ବି, ତ ଏନ୍ତି ଏକା ଥିଲା। ତ ଚାଲ ଯଉଁ। ପାର୍କ ତ ବହୁତ ଭଲ୍ ଅଛେ ଭାଇମାନେ। ତ ଦେଖିପାରୁଥିବ ଧାନ ଚାଷ ଅଛେ, ସେ ଡଙ୍ଗର ଅଛେ, ପୁରା ଭ୍ୟୁ ତ ମସ୍ତ ଅଛେ ପୁରା, ପୁରା ମଜା ଲାଗୁଛେ, ପୁରା ମନ୍ କେ ମୋହି ନଉଛେ ପୁରା। ଗାଇସ୍, ଆମେ ଗାଁ ପହଞ୍ଚି ଗଲୁ ନା, ସାଇକେଲ ନେ ଆସ୍ନୁ ପୁରା 12-13 କିଲୋମିଟର, ଏବେ ତ ଡେଲି ଯିବାକେ ପଡ଼ବା। ତ ଭ୍ଲଗ୍ ବହୁତ ଲମ୍ବା ବି ନାଇଁ କରୁ, ଇନ ରଖମା, ଗାଁ ପହଞ୍ଚନୁ ନା। ତ ଇନୁ ଖେଲି ଯିମା, କାଣା କରିଯିମା, ବୁଲମା ଟିକେ, କି ଆର୍ ଗୁଟେ ଭ୍ଲଗ୍ ଷ୍ଟାର୍ଟ କର୍ମା, କାଲକେ ଆର୍ ଗୁଟେ ଭ୍ଲଗ୍ ଦେଖବ। ତ ଚାଲ ଗାଇସ୍, ଭ୍ଲଗ୍ ରଖମା, like, subscribe and comment and share ତ ଜରୁର କରବ।